ଫାର୍ଷ୍ଟ ଟାଇମ୍ କରି ମୁଇଁ ଯାଇଥିଲି ଟିଟଲାଗଡ଼ କୁମୁଡ଼ି ପାହାଡ଼ ମନ୍ଦିର୍କେ ବୁଲି। ତ ଆଜି ଆପଣମାନକେ ଚାଲ କୁମୁଡ଼ି ପାହାଡ଼ର ମନ୍ଦିର୍କେ ଟୁର୍ କରାମି। ତ ଫୁଲ୍ ବ୍ଲଗ୍ରେ ବନି ରହ ଏନ୍ତା ଭିଡ଼ିଓ ମାନେ। ଜୟ ମା ସମଲେଇ, ଜୟ ଶ୍ରୀରାମ। ତ ଆଜିର୍ ବ୍ଲଗ୍ ହଉଛେ କି ଆଜି କୁମୁଡ଼ି ପାହାଡ଼ ଟିଟଲାଗଡ଼ ମନ୍ଦିରର ଚାଲ ଫୁଲ୍ ଟୁର୍ କରଉଛେଁ। ତ ଆଜି ଯିମା କୁମୁଡ଼ି ପାହାଡ଼ ବୁଲି, ତ ଚାଲ ବ୍ଲଗ୍ରେ ବନି ରହ। ତ ସକାଲୁ ସକାଲୁ ଇଟା ପହେଲା ମୁଇଁ ଅଣ୍ଡା ସରି ଯାଇଥି, ତ ଅଣ୍ଡା ଆନି ଆସି, ତ ନରେଶ ସାଙ୍ଗେ ଇଟା ଅଣ୍ଡା ଆନି ଯାଇଥିସୁଁ। ତ ଇଟା ଦେଖି ପାରୁଛ, ଅଣ୍ଡା ଆନୁଛୁଁ। ଇଟା ଅଧା ଲିଟରିଆ ତେଲ୍ କେଁ ହେଟା? କେତେ ଦୁଇଟା କେ? ଫାଟି ଯାଇଛେ ଇଟା, ପୁରା କୁଟକୁଟି ହେଇଯାଇଛେ ବୋ। ମାନେ ଧରି ଜାନବା। ଆମ ଇ ନରେଶ ତ। ନରେଶ ନାଇଁ ବୋ, ନାଇଁ ବାନ୍ଧବାର ଭୋ ସେ ବୋ। ନାଇଁ ବାନ୍ଧବାର ଭୋ ସେ। ଏ ନାଇଁ ବୋ, ନାଇଁ ଜାନବାର। ଅଣ୍ଡା ଇଟା ଫାଟି ଯାଇଛେ ବେଲେ, ମୁଇଁ ନରେଶକେ ନିନ୍ଦା ଦେଇ ଦଉଛେ ବେଲେ, ନରେଶ ଇଟା କେନ୍ତା କହୁଛେ ଶୁନ। ଛୁଆ ଦାଦା ଇଟା କାଁ ତମେ ଭକୁଆଟା ମାନେ ବୋଲିକରି ଆମକେ ଲାଗୁଛେ। ତ ଇଟା ଅଣ୍ଡା ଫାଟି ଯାଇଛେ ବେଲେ ମୋର୍ ସ୍ୱେଟରରେ ବି ଲାଗି ଯାଇଛେ, ଦେଖି ପାରୁଥିବ। ଫୋ, ଆଜି ହକଲା ବାକେ ପଡ଼ବା। ତାର୍ ପରେ ମୁଇଁ ଇଟା ଖେଇ ଖୁଆ କରି ଗାଧି ଗୁଧା କରି ଚାଲ୍ନି ଇଟା ଟିଟଲାଗଡ଼। ତ ଇମାନେ ମତେ ନେଇ ଦେବେ ଏବେ। ଦେଖି ପାରୁଥିବେ, ଇଟା ଆମର୍ ବ୍ରିଜ୍ ବନୁଛେ। ଇଟା ନ୍ୟୁ ବ୍ରିଜ୍ ବନବା, ଇଟା ଆମର୍ ଘଣ୍ଟବାଇଲି ଟୁ ଜୁଆମାଲ, ଦେଖି ପାରୁଥିବ, ଷ୍ଟାର୍ଟ ବି ହେଇ ସାରଲାନ। ଇଥର ଘଣ୍ଟବାଲିର ବନ୍ଧରେ ବି ବହୁତ ପାଏନ୍ ଅଛେ, ଦେଖି ପାରୁଥିବ, ପୁରା ଯିବାକେ ବି ସାହସ ନି କର, ବହୁତ ପାଏନ୍ ଅଛେ ଇଥର। ଖରା ମାସେ ଲେକିନ୍ ଏତେ ରହେତା ବେଲେ ବହୁତ ଭଲ୍ ଲାଗତା। ଦେଖି ପାରୁଥିବ, ବହୁତ ବେଲେ ବହୁତ ପାନି ଅଛେ। ଖରା ମାସେ ଯଦି ଏତେ ରହେତା ବେଲେ ବହୁତ ଭଲ୍ ଲାଗତା। ମୁଇଁ ବି ଆସିଗନି, ବେଲଗାଁକେ ଆଣିଦେଲେନ, ତ ଇନୁ ହେଇକରି ମୋର୍ ଭଞ୍ଜା ମାନକର୍ ସାଙ୍ଗେ ଯିମି। ତ ଇମାନେ ମତେ ଛାଡ଼ି ଦେଇକରି ପଲାବେ। ଦେଖି ପାରୁଥିବ, ସେନେ ମୋର୍ ଭଞ୍ଜା ମାନେ ବି ଦୁଇଟା ଆସିକରି ଅଟକିଛନ୍, ତ ଆମକେ ଦେଖଲାକେ ହେଲୋ ହାଏ କରୁଛନ୍। ତ ଚାଲ, ଇମାନକେ ଇନେ ଛାଡ଼ି ଦେଇକରି ଆମେ ତିନ୍ ଜଣ ଯିମୁ ଟିଟଲାଗଡ଼। ତ ଇମାନେ ବି ଆସିଗଲେନ, ଆଗରୁ ଆମକେ ଜୁଗିଛନ୍। ତ ଏବେ ଆମେ ଯିମୁ, ତ ଇଟା ଚାଲନୁ ଆମେ ଟିଟଲାଗଡ଼। ତ ଇଟା ବି ଦେଖି ପାରୁଥିବ, ବହୁତ ଡଷ୍ଟ ମାନେ ବି ଉଡୁଛେ ବୋ, କାଏଁଥିର୍ ଲାଗି ବୋଲେ ରୋଡ ନାଇଁ ବନି ସାରବାର୍ ତାଲି କିନି। ଇଟା ଟିକେ ଟିକେ ବନି ସାରିଛେ। ଇଟା ଆସ୍ଲା ବାଟେ ଆମର୍ ବଜାରଟେ ପଡୁଛେ, ତ ବଜାରରେ ବି ବହୁତ ଲୋକ୍ ମାନେ ପଲେଇ ସାରଲେନ, କାଏଁ ଯେ ବୋଲେ ଲେଟ୍ ହେଇଯାଇଥିଲା ନ ବୋଇଲେ। ଇଟା ବଜାରର ଭ୍ୟୁ ଟିକେ ବି ଦେଖ, ଭଲ୍ ଲାଗ୍ବା। ତ ଆମେ ତ ଇନେ ଅଟକା ଅଟକି ନି କରି ସିଧା ପଲଉଛୁଁ, ତ ଚାଲ ଯିମା। ତ ଆମର୍ ବାଇକ୍‌ର ତେଲ୍ ସରି ଯାଇଥିଲା ବେଲେ ମୋର୍ ଭଞ୍ଜା ନେ ଆମକେ ଉତରେଇ ଦେଇକରି ତାମାନେ ମୁଇଁ ଏକନା ଯାଏସିଁ ବୁଲୁଛନ୍, ତ ତେଲ୍ ତୁଲା ପକେଇକରି ଆସ୍ବେ। ତ ଚାଲ, ଏନେ ଉତରୁସୁଁ, ମୋର୍ ଭଞ୍ଜା ପେଟ୍ରୋଲ ପକେଇକରି ଆସୁନ୍, ଯିମା। ତାର୍ ପରେ ମୋର୍ ଭଞ୍ଜା ପେଟ୍ରୋଲ ପକେଇକରି ମତେ କେରେ ଅଟକୁଛନ୍, ସେମାନେ ସିଧା ପଲଉଛନ୍, ଦେଖବାର୍ ନାଇଁ ସେ ଦୁକାନର ଜାଗା, ଦେଖି ପାରୁଥିବ ପଲଉଛନ୍। ତ ପଲ ବୋଲିକରି ମୁଇଁ ଚାଲି ଚାଲି ଯାଉଛେଁ। ତ ଚାଲ ଯିମା। ତ ଫାଇନାଲି ଦୁକାନକେ ବି ଆସିଛନ୍। ଏବେ ଆମର୍ ପ୍ରିଣ୍ଟର ଗୁଟେ ଖରାପ ହେଇଛେ, ତ ପ୍ରିଣ୍ଟର ସଜେଇ ଦେମୁ, ତାର୍ ପରେ ମନ୍ଦିର୍ ଆଡ଼େ ଯିମା। ତ ଚାଲ ଡାଇରେକ୍ଟ ମନ୍ଦିର୍। ଆଘର୍ ଅପେକ୍ଷା ଟିକେ ବନ୍ଦ ହେଲେ ବି ଏବେ ଭଲ୍ ଅଛେ, ଲେକିନ୍ ତଥାପି ବହୁତ ଖରାପ ଅଛେ ନ ବନ୍ଦ। କୁମୁଡ଼ି ପାହାଡ଼ ଏ ଉପରକେ ଯିବ। ତ ଇଟା ଫାଇନାଲି ଆମେ ଆସିଗନୁ କୁମୁଡ଼ି ପାହାଡ଼। ଏଥର ଏଇଟା ପାର୍କ ବନେଇଛେ। ଚାଲ, ମନ୍ଦିର ଟୁର୍ କର୍ମା। ତ ଇଟା ବି ଆମେ ପାଖେ ପାଖ ପହଞ୍ଚି ଆସିଲୁନ। ଏବେ ଅଟକିମା, ତାପରେ ପାର୍କିଂ ରଖି ଦେଇକରି ମୁଇଁ ବୁଲି ଯିମା। ତ ଚାଲ। ତ ଆଗାଡ଼ୁ ନାଇଁ ଯାଇକରି ଆମେ ପଛାଡ଼ୁ ଯିମୁ ଭାବୁନୁ, ଆରୁ ପଛାଡ଼ୁ ଯିମା। ତ ଚାଲ ଦେଖ ଜାଗା କେନ୍ତା ଅଛି। ଆରୁ ମୋର୍ ଭଞ୍ଜା ମାନେ ବି ଇଟା ନୂଆ ନୂଆ ଆସିଛନ୍, ତ ମୋର୍ ଭଞ୍ଜା ମାନକେ ଟିକେ ବି ବୁଲାମି। ଚାଲ ଯିମା। କେତେଟା ପାଉଚ୍ ହେଇଥିଲା କହ ତ? ଯିବ କେଁ? ହେଁ? ନେ ବାବୁ। ପୁରା ହଇରାଣ ହେଇଯିବାର ହଉଛି। ହେଲା ମନ୍ଦିର, ମେନ୍ ମନ୍ଦିର ହେଲା ଏଟା। ଦେଖି ପାରୁଥିବ କେତେଟା ପାଉଁଜି ତ ମୁଇଁ ନାଇଁ ଗନି, ଲେକିନ୍ ଦେଖି ପାରୁଥିବ ଇଟା ମନ୍ଦିର ଏତେ ଦୂର ତ ଉପରକେ ଆସ୍ଲିନ ବେଲେ ମୁଇଁ ତ ହଇରାଣ ହେଇଗଲିନ। ମୋର୍ ଭଞ୍ଜା ମାନେ ଲେକିନ୍ ଆଗେ ଆଗେ ପଲଉଛନ୍। ତ ଇ ଉପରକେ ଯିମୁ ବୋଲୁଛନ୍ ରେ ବୁଆ। ତ ଚାଲ ଯିମା। ମୋର୍ ଭଞ୍ଜା ମାନେ ମତେ ଛାଡ଼ି ଦେଇକରି ଆଗେ ଆଗେ ପଲଉଛନ୍, ମୁଇଁ ଯେ ହଇରାଣ ହେଇଗଲିନ। ଇଆଡ଼େ ଦେଖି ପାରୁଥ, ଦୁଇ ପଟ ଭିଡିଓ ବନଉଛନ୍। କେତେ ଲେଟ୍ ଡାକେନି ହେଟା। ତ ମନ୍ଦିର ବୁଲି ବୁଲା କରି ଆସ୍ନୁ, ତାର୍ ପରେ ଆମର୍ ପ୍ରିଣ୍ଟର ସବୁ ଠିକ୍ କରିଦେଇଥିଲେ ନ ବୋଲେ ଏଟା ଭରା ଭରି ଚାଲଲା, ତ ଭରେଇ ଭୁରା କରି ଏବେ ଘରକେ ଯିମୁ। କେନ୍ତା ଲାଗଲା ବ୍ଲଗ୍ ତ କମେଣ୍ଟ ନେ କହେବ ଏବଂ ଯେନ୍ ଭାଇ ମାନେ ନୂଆ କରି ଆସିଛନ୍ ତ ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରି ପକାବ, ଏନ୍ତା ଆଗକେ ଭିଡିଓ ମାନେ ଦେଖବାର୍ ଲାଗି। ତ ଚାଲ, ବାଏ।